ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏଖା ଥିବେ। ତ ଆଜି ଚାଲୁନ୍ ଦେଖମା ମୋର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ। ଏଟା ସକାଲ ଟାଇମ୍ ଥିସି ଆରୁ ପ୍ରଜାପତି ଗୁଟେ ଆସିକରି ବସିଥିସି ମୋର୍ ମଶାରୀନେ। ତାହାକେ ମୁଇଁ ଖୁବ୍ ପ୍ୟାରରେ ଧରିକରି ବାହାରେ ଛାଡ଼ି ଦେସି। ତାର୍ ପରେ ମୁଇଁ ଫୁଲ୍ ତୁଲି ଆଇସି, ଯେନ୍ଟା କି ଗଜରା ବନାବାର୍ କାଜି। କାଏଁଜି ବୋଇଲେ ମା ଆଜି ସୁଦଶା ବ୍ରତ କରବାର୍ ଥିସି, ଆଇଲୁ ଢୁସୁ। କାଜି ବୋଲି। ଆଉ ଫୁଲ୍ ତୁଲଲା ବେଲେ ଏଇଟା ଆମ ଢୁସୁ, ତିଲକ ବି ଆସିଗଲା ରେ ଢୁସୁ। ସବୁ ଆସିଥିସନ୍ ସେମାନେ ବି। ତ ମୁଇଁ ଫୁଲ୍ ତୁଲିକିରି ତାପରେ ଏଇଟା ଯାଏସିଁ ଘରକେ, ଆଉ ସେମାନେ ଥିସନ୍ ସେତେ ଟାଇମ୍ ତକ୍ ମୋର୍ ସାଙ୍ଗେ ଖେଲୁଥିସନ୍। ଏଇଟା ଆମର୍ ଢୁସୁ, ଖୁବ୍ ଗେଲ ବସରର ଢୁସୁ ଆମର, ଯେନେ ମୁଇଁ ଥିଲେ ସେ ସବୁବେଲେ ଥିସି। ତ ଫୁଲ୍ ତୁଲିକରି ମୁଇଁ କରିଦେନି ଗଜରା ରେଡ଼ି। ଆର୍ ଗଜରା ରେଡ଼ି କରି ସାରଲା ପରେ ଏଇଟା ଆମ ଘରେ ଝୋଟି ପକା ସରିଥିସି ନେ, ଭାଉଜ ଏଇଟା ପକେଇଥିସନ୍ ପୂଜା କାଜି। ଆରୁ ଏଇଟା ଭିତରେ ଏଇଟା ଭାଉଜ ପୂଜା ସାମାନ ମାନେ ସବୁ ଏଇଟା ରେଡ଼ି କରି ଦଉଥିସନ୍ ଆମ୍ମା ଯିବା ବୋଲିକରି। ଆମର୍ ଲିଲି ଏଇଟା ଇଆଡ଼େ କୁଦ୍ ଘାଟୁଛେ, ଯେନ୍ଟା କି ଚଉଲ୍କେ ପିଠା ବନାଯିବା ଯେ। ତ ଏନ୍ତା ଏନ୍ତା କରି ଯାର୍ କାମରେ ସେ ଲାଗି ଯାଇଥିସନ୍ ନେ, ମୁଇଁ ଉଠିକରି ଗାଧି ପାଧି କରି ମୋର୍ କାମ୍ ବି ମୁଇଁ କରିଦେସି। ଆରୁ ତାର୍ ପରେ ଏଇଟା ମଡ଼ା ବନଉଛି ଏଇଟା ଆମର୍ ଲିଲି। ଆଉ ମଡ଼ା ବନେଇ ସାରଲା ପରେ ଆମ ଘରେ ପିଠା ବନାଯିବା। ଆମ୍ମା ଅଧା ଏଇଟା ବନେଇଦେଲା ପିଠା, ଆରୁ ବାକିଟା ସେ ଗଲା ସଜବାଜ ହେଇକିରି, ଯେନ୍ଟା କି ସେ ବ୍ରତ ବାନ୍ଧି ଯିବାର ଥିଲା ଯେ। ତ ସେତ୍କି ବେଲେ କହେଲା କି ପିଠା ମାନେ ଟିକେ ବନେଇଦେବ ବୋଲିକରି। ତ ନେଇ ନେଇ ବୋଲି ପାରନୁ ଲିଲି ଆର୍ ମୁଇଁ। ଲିଲି ତ ପ୍ରାୟ ବନାସି, ମୁଇଁ କେବେ କେବେ ହେନ୍ତା ଟିକେ ଟିକେ ବନାସି। ତ ଏଇଟା ବନାବାର ଥିଲା ଆରୁ ଆମ୍ମା ବନେଇଦେଲା ପ୍ରାୟ ଲାଷ୍ଟଟା, ଯେନ୍ଟା କି ବନାବ ନା ତମେ ବୋଲିକିରି ସେ କହେଲା। ଆମ୍ମା ପ୍ରାୟତଃ ବନାସି ଆର୍ ଖୁବ୍ ଭଲ୍ ସୁନ୍ଦର୍ ପିଠା ବନାସି, ଟେଷ୍ଟି ଟେଷ୍ଟି ଲାଗ୍ସି ତାର୍ଟା ବନାଲାଟା, ଆର୍ ଭଲ୍ ଲାଗ୍ସି ସବୁବେଲେ। ତ ବନେଇ ବି ଦେସି ହେନ୍ତା କାମତିଆର୍ ବୋଲି ନି, ସାଧା ବି ଖାଇବାର୍ କାଜି ବନେଇ ଦେସି କେବେ ଯଦି ଇଚ୍ଛା ଲାଗଲା ବୋଇଲେ। ତ ପିଠା ବନେଇ ସାରଲା ପରେ ଅଧା ବନେଇଦେଲା, ଆର୍ ଏଇଟା ପୂଜା ଯେନ୍ଟା କି କରବାର୍ କାଜି ବାହାରେ କଲସ୍ ଥାପସନ୍, ସବୁ କାଣା କାଣା ମାନେ କରସନ୍, ଏଇଟା କରୁଥିଲେ ଭାଉଜ ଆର୍ ମା କରି। ମା କହୁଥିଲା, ଭାଉଜ ବି କରୁଥିଲେ। ତ ପୂଜା ବାହାରେ ହେଲା, ବାହାରେ କଲା ପରେ ଘରେ ବି କଲି ପୂଜା ମାନେ। ତ ଯେନ୍ ଯେନ୍ଟା ନୀତି ନିୟମ ଅଛେ ସେଟା ସେମାନେ କଲେ। ମା ସବୁ କହୁଥାଏ, ମା ବି ପୂଜା କରୁଥାଏ, ତାର୍ ସାଙ୍ଗେ ଭାଉଜ ବି ଏଇଟା କରୁଥିଲେ ପୂଜା। ତ ବାହାରର୍ ପୂଜା କରି ସାରିକରି, ହଁ, ଛନେ ଗଲା। ଆର୍ ତାପରେ ମା ମାନେ ଗଲେ ସେ ଆମର୍ ଗାଁରେ ଗୁଟେ ବ୍ରତ ଶୁଣାସନ୍ ସେ ଜାଗାକେ। ତ ମା ତାପରେ ସଜବାଜ ହେବାର୍ ଥିଲା ଆରୁ ତାପରେ ଯିବାର୍ ଥିଲା। ତ ଭାଉଜ ପୂଜା ସାରିକିରି, ବାହାରର୍ ପୂଜାଟା କରିଦେଲେ, ଆର୍ ତାପରେ ଘରର୍ ପୂଜା ବାକିଟା ବି କରିଗଲେ। ତ ହେନ୍ତା ହେନ୍ତା କରି ଆମ ଗାଁନେ ଖୁବ୍ ଜାଗାନେ ହେସି, ଯେନ୍ଟା କି ବ୍ରତ ଶୁଣାବାର୍ଟା, ବ୍ରତ ଶୁନି ଯାଏସନ୍ ଲୋକମାନେ, ଖୁବ୍ ପଡ଼ା ପଡ଼ାନେ ହେସି। ତ ଏଇଟା ଯେତେବେଳେ ପୂଜା କରୁଥିଲେ, ମା କହେଲା କି ବାକିଟା ପିଠା ସବୁ ବନେଇଦେବ। ତ ମୁଇଁ ନେଇ ନେଇ ବୋଲି ଗନି ଆର୍ ଟ୍ରାଏ କନି ପିଠା ବନାବାକେ। ମୁଇଁ ତ ନେଇ ବନାଏ, ବୋଇଲେ ହେତେ ବେଶୀ ନେଇ ବନାଏ। ତ ଟ୍ରାଏ କନି, ଚେଷ୍ଟା କରିଥିନି ପିଠା ବନାବାକେ, ଆର୍ ଭଲ୍ ଲାଗୁଥିଲା ବନାଲା ବେଲେ। ବନାସି ଯେ ଖୁବ୍ କମ୍ ବନାସି, ହେତେ ଏକ୍ସପେରିଏନ୍ସ ହେତେ ନାଇଁ, ବାକି ଭଲ୍ ହେଇଥିଲା। ସବୁ ତ କରିଦେଇଥିଲା ନା ମା, ଖାଲି ଦେଇକିରି ବନାବାରଟା। ଏଇଟା ଲିଲି ବି ବନଉଥିଲା, ଆର୍ ତାପରେ ମୁଇଁ ବି ବନାନି, କମ୍ ଥିଲା ଯେନ୍ଟା କି। ତ ସେତ୍କି ପିଠାକେ ଲିଲି ଆର୍ ମୁଇଁ କରି ବନେଇଦେନୁ। ଆର୍ ଏଇଟା ପୁରୀ ପିଠା ବନା ଯାଉଥିଲା, ମଡ଼ା ତ ଆଗ୍ନୁ ବନେଇଥିଲେ ନେ, ଏଇଟା ପୁରୀ ପିଠା ବନା ଯାଉଥିଲା ଆମେ ଖାଇବାରଟା ମାନେ। ତ ଏଇଟା ଖିର୍ସା, ନଡ଼ିଆ, ଚିନି ଏନ୍ତା ସବୁ ଦେଇକିରି ବନାବାର୍ ଥିଲା। ଆଉ ରାଇସ୍ଟା ଯେନ୍ଟା କି ମଡ଼ା ପିଠା ମତେ ଭଲ୍ ଲାଗ୍ସି ଖୁବ୍, ଖୁବ୍ ରାଇସ୍ରେ ବୋଇଲେ ମତେ ଭଲ୍ ଲାଗ୍ସି। ତ ଆଜି ଇଟା ହେଇଥିଲା ଆର୍ ମୁଇଁ ଇଟା ବନଉଥିନି, ପୁରା ଧୀରେ ଧୀରେ କରି, ଧୀରେ ଧୀରେ କରି। ଆରୁ ଫାଇନାଲି ପିଠାଟା ବନିକରି ତିଆରି ହେଇଥିଲା। ଆର୍ ଲିଲି ସେଟାକେ ଦେଇଥିଲା ତେଲେ ଛାଡ଼ି। ଛାନ୍ଲା ପରେ ଆମର୍ ଢେର୍ ସାରା ପିଠା ବନିଥିଲା, ଖୁବଟି ଆର୍ ବି ଥିଲା, ତାହେଲେ ବନଉଥିନୁ ଏଇଟା। ତାପରେ ବାହାରର୍ ପୂଜା ସରିଗଲା ପରେ ଆମ୍ମାକେ ଟିକେ ମୁଇଁ ସଜବାଜ କରିଦେନି, ରେଡ଼ି କରିଦେନି। ଯେନ୍ ଫୁଲ୍ ଗଜରାଟା ମୁଇଁ ଗୁଥିଥିନି, ସେଟା ବି ଲଗେଇଦେନି। ତାପରେ ଆମ୍ମା ଗଲା ଆମର୍ ଗାଁକେ ବ୍ରତ ସୁନେଇ। ତ ଏନ୍ତା ଏନ୍ତା କରି ମା ଯେନ୍ଟା କି ସୁଦଶା ବ୍ରତଟା ପାଳନ କଲା, ଆଉ ତାର୍ ପରେ ଆମେ ଖାଇଦେନୁ ବନାଲା ପିଠା ଯେତେ ସବୁ। ଭିଡ଼ିଓଟା ଭଲ୍ ଲାଗଲା ବୋଲେ ଲାଇକ୍ କରବେ, ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଆର୍ ଫେସବୁକ୍ ପେଜ୍ରେ ଦେଖୁଛନ୍ ବୋଲେ ଫଲୋ କରିନେବେ। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ। ତବ ତକ୍ ଜୟ ଜଗନ୍ନାଥ।